ଏବେ ଆମେ ବନାମା ମିନି ଡ୍ରୋନ୍। ତ ଦେଖିପାରୁଥିବ, ଯେନ୍ତା କି ଘରେ ଏକା ବନେଇ ପାରବ ଏଇ ମିନି ଡ୍ରୋନ୍। ତ ଆମେ ଏବେ ଭିଡ଼ିଓକେ ଷ୍ଟାର୍ଟ କର୍ମା। ତ ଏବେ ଆମକେ ପହଲା ପ୍ଲାଷ୍ଟିକ୍ ବୋଟଲ୍ଟେ ଦରକାର ହେବା, ଯେନ୍ତା କି ସ୍ପ୍ରାଇଟ୍ ବୋଟଲ୍। ତ ସ୍ପ୍ରାଇଟ୍ ବୋଟଲ୍କେ ଏବେ ଆମେ ସମାନ ଆକାରେ କାଟି ଦି କରି ଏବେ ଆମେ ଗୋଲ କରିଦେମା। ଦେଖିପାରୁଥିବ, ଏନ୍ତା ହିସାବରେ ଗୋଲ କରାହେଇଛେ। ତ ଏବେ ଆମେ ଯେନ୍ ମୋଟର ଏବେ ତିଆରି କରିଥିଲୁ, ସେ ଫ୍ୟାନ୍ଟା ଏବେ ଇନେ ଫିଟ୍ କର୍ମା। ତ ଫିଟ୍ କରବା ଲାଗି ଏବେ ଆମକେ ପ୍ଲାଷ୍ଟିକ୍ ବାଡ଼ିଟେ ଦରକାର ହେବା। ତ ଦେଖିପାରୁଥିବ, ତ ଏଇ ପ୍ଲାଷ୍ଟିକ୍ ବୋଟଲ୍ରେ ଏବେ ଆମେ ଅଟା ଦେମା, ଯେନ୍ତା କି ଆମର୍ ଯେନ୍ ମୋଟର ତିଆରି କରାହେଇଥିଲା, ସେ ଫ୍ୟାନ୍କେ ଆମେ ଏନେ ଚିପକେଇ ଦେମା। ତ ଦେଖିପାରୁଥିବ, ଏଇ ହିସାବରେ ଏବେ ଆମେ ଚିପକେଇ ଦଉଛୁ। ତ ଚିପକି ସାରିଲା ପରେ ଏବେ ଆମେ ଏଟାକେ ଆମର୍ ପ୍ଲାଷ୍ଟିକ୍ ବୋଟଲ୍ରେ ଇନ ସାଇଜ୍ କିନା ଅଠା ଦେଇ କରି ଆମେ ଚିପକେଇ ଦେମା। ଏବେ ଆମେ ଆମର୍ ପ୍ଲାଷ୍ଟିକ୍ ବୋଟଲ୍କେ ଏବେ ସମାନ ଆକାରେ କାଟ୍ମା। ତ ଏଇ ପାଇପ୍ ମାନେ ଯେନ୍ଟା ଲାମିଛେ ସେଟା କାଟିଦେମା, ଆଉ ଆମର୍ ପ୍ଲାଷ୍ଟିକ୍ ବୋଟଲ୍କେ ସମାନ ଆକାରେ କାଟ୍ମା। ତ ଦେଖିପାରୁଥିବ, ଏଇ ହିସାବରେ ମୁଇଁ ସମାନ ଆକାରେ କାଟୁଛେ, ଯେନ୍ତା କି ଆମର୍ ଡ୍ରୋନ୍ କିରିବା ଲାଗି ଆସାନ ହେବା। ତ ଫଟାଫଟ ଆମେ ଆମର୍ ପ୍ଲାଷ୍ଟିକ୍ ବୋଟଲ୍କେ ଜଲ୍ଦି ଜଲ୍ଦି କାଟିଦେମା। ତ ଦେଖିପାରୁଥିବ, ଇ ସାଇଜ୍ରେ କଟିଂ କରାହେଇଛେ ଆମର୍ ପ୍ଲାଷ୍ଟିକ୍ ବୋଟଲ୍କେ। ତ ଆମେ ତାର୍ କନେକ୍ସନ୍ କର୍ମା ଆମର୍ ଲାଇଟ୍ ଦ୍ୱାରା, ଯେନ୍ତା କି ଇଟା ଆମେ ବିଜୁଳି ଦ୍ୱାରା ଇ ଫ୍ୟାନ୍କେ ଆମେ ଉଡ଼ାମା ଆମର୍ ଡ୍ରୋନ୍କେ, ଯେନ୍ତା କି ଇଟା ଆମର୍ ପ୍ଲାଷ୍ଟିକ୍ ବୋଟଲ୍ରେ ଆମେ ଫ୍ୟାନ୍ ତିଆରି କରିକିନା ଡ୍ରୋନ୍ ବନଉଛୁଁ ଯେନ୍ତା। ତ ଏବେ ଦେଖିପାରୁଥିବ ଆମେ, ଯେନ୍ତା କି ଆମର୍ ଫ୍ୟାନ୍ ତିଆରି ହଉଛେ ଏବେ। ତ ଏବେ ଆମର୍ ଉଡ଼ାବାଟା ଷ୍ଟାର୍ଟ ହେବା। ତ ତମେ ବି ଧ୍ୟାନ ସେ ଦେଖ, ଏଟା ଘରେ ଏକା ବନେଇ ପାରବ ଆରାମସେ। ଏବେ ଆମେ ଆମର୍ ଫ୍ୟାନ୍କେ ଟ୍ରାଏ କର୍ମା। ତ ଦେଖିପାରୁଥିବ, ଆମର୍ ଫ୍ୟାନ୍ ଜବରଦସ୍ତ ହେଇଯାଇଛେ। ତ ଭିଡ଼ିଓକେ ପ୍ଲିଜ୍ ସବସ୍କ୍ରାଇବ୍ କର।